ଇହାଦେ ଯାହାର ନ ଫଟଫଟି ନାଇନ, ସେଟା ରାସନ କାର୍ଡ ଧାରୀ ହେ। ଇହାଦେ ଏବେ ଗୁଟେ ପେପର ଥି ଦେଇଥିଲା, ଯାହାର ନ ଫଟଫଟି, ଫ୍ରିଜ ଆର୍ କାଣା ଥିବା, ସେ ଲୋକକେ କାର୍ଡ ନାଇଁ ଦିଆଯାଏ କି କାର୍ଡ କରି ଘର ନାଇଁ ଦିଆଯାଏ ବୋଲିକି ବାହାରିଥିଲା। ଫଟଫଟି ସମିଆଟେ ଥିଲା ଯେ ନାଇଁ ଥାଇ, ଇହାଦେ କେତନି କେତେ ହେଲାନ, ସାଇକେଲ ଯେନ୍ତା ଲୁକି ବସୁଛେ, ଫଟଫଟି ବି ଏନ୍ତା ଲୁକବା, କାର ହେବା ସମଦିରର ଘରେ। ହେଲେ ସାଇକେଲର ଗୁଟେ ମୂଲ୍ୟଟେ ଅଛେ, ସାଇକେଲର ଗୁଟେ ଉପକାରିତାଟେ ଅଛେ। ମୁଇଁ ଆପଣମାନକୁ କହେମି କବିତା, ଫଟଫଟି ଆର୍ ସାଇକେଲ। ଫଟଫଟି ଆର୍ ସାଇକେଲ ଗାଲି ହଉଛନ୍। ଦେଖିବେ, ଯେନ୍ ଭଲ୍ ଲାଗବା ଆପଣମାନଙ୍କର ତାଲି ଟିକେ ଟିକେ ହେବା। କବିତା, ଫଟଫଟି ଆର୍ ସାଇକେଲ। ଦିନେ ସାଇକେଲ ଆର୍ ଫଟଫଟି ଗୁଟେ ଲାଗୁଥିଲେ ଘିଚା ଟଣା। ଦିନେ ସାଇକେଲ ଆର୍ ଫଟଫଟି ଗୁଟେ ଲାଗୁଥିଲେ ଘିଚା ଟଣା। ବାହାଦୁରୀ ମାରି ଫଟଫଟି ବୋଲୁଥାଏ, ଶୁନ ମୋର କାରନାମା। ହଜାର ଥିଲେ ବି ସହଜେ ମିଲସୁ, ମୋର ଦାମଟା କଲା। ମୁଇଁ ନାମୀ ଦାମୀ, ତୁଇ ତ ଅକାମୀ, ଭାଗ ସାଇକେଲ ଭାଗ। ଉତରେନ ଚଢ଼େନ ମୋର ନୁ ସମାନ, ମୋର ଠାନେ ସବୁ ସୁଖ। ଚଢ଼େନ ପଡ଼ଲେ ତୁଇ ଜାନଲାଲ, ଲୋକକୁ ଦେସୁ ଦୁଃଖ। ମୁଇଁ ନାଇଁ ହେଲେ ଟୁକେଲର ବିହା ଭାଙ୍ଗି ଯିବା ସିଧା ସିଧା। ଆର୍ ବିହା ବରପନେ ମୁଇଁ ଯୌତୁକ, ତୁଇ ଛାଡ଼ ଶଲା ବିଧା, ତୁଇ ଛାଡ଼ ଶଲା ବିଧା, ତୁଇ ଛାଡ଼ ଶଲା ବିଧା। ସବୁ ଶୁନିକରି ସାଇକେଲ ବଏଲା, ସବୁ ଶୁନିକରି ସାଇକେଲ ବଏଲା, ବନ୍ଦ କର ଭୁରକୁଟି। ବନେ ଫଟଫଟ ହଉ ବୋଲିକରି ତୋର ନାଁଟା ଫଟଫଟି। ବଡ଼ା ବହମର ତୁଇ ଫଟଫଟି, ବଗବଗ ହେସୁ କେତେ। ଆର୍ ଦେଖିଛୁ କା କେଭେ କାଗଜ ପତର ଲାଗି ପୁଲିସ ଧରିଛେ ରେ ମତେ, ପୁଲିସ ଧରିଛେ ରେ ମତେ, ପୁଲିସ ଧରିଛେ ରେ ମତେ। ମତେ କେଭେ ପୁଲିସ ଧରିଛେ କେଭେ? ପେଟ୍ରୋଲ ନାଇଁ ହେଲେ ନାଇଁ ଚଲୁ ତୁଇ, ପେଟ୍ରୋଲ ନାଇଁ ହେଲେ ନାଇଁ ଚଲୁ ତୁଇ, ଉଲ୍ଟା ମାରୁଛୁ ଭାଉ। ତତେ ଯୌତୁକେ ଦିଆ ହେଲା ଦିନୁ, ତତେ ଯୌତୁକେ ଦିଆ ହେଲା ଦିନୁ ଇଜ୍ଜତ ନାଇଁ ନ। ତୋର ଲାଗି ସବୁ କଚର କାଚର, ତୋର ଲାଗି ସବୁ କଚର କାଚର ବିହା ବରପନେ କଲି, ଆର୍ ଗାଡ଼ି ନାଇଁ ହେଲେ କନିଆ ଟୁକେଲକେ ଦେଖ ତ ଠାନେ ଦଉଛନ୍ ଜାଲି, ଠାନେ ଦଉଛନ୍ ଜାଲି, ଠାନେ ଦଉଛନ୍ ଜାଲି। ଆପଣମାନେ ଦେଖବେ, ପେପର ଥି ଇହାଦେ ବି ବାହାରୁଛେ ତେଲ୍, ସେ ସମିଆ ନୁହେଁ ବଦଲେ ତେଲ୍, ଯେ ଗାଡ଼ି ଗୁଟେ ଯଦି ନାଇଁ ଦେବୁ ବୋଇଲେ ଟୁକେଲକେ ମର୍ଡର କରା ହେଇଯିବା, ପେଟ୍ରୋଲ ଢାଲିକରି ଜାଲି ନେଇଯିବେ, ଉଚକି ନେଇଯିବେ, ନାହେଲେ ଆର୍ କେନ୍ସି ଉପାୟ ଥି ଟୁକେଲ ଗୁଟିକେ ମରା ଯାଇଥିବା। ଆର ଦିନ ପେପର ଥି ବାହାରିଥିବା ଯେ ବଧୂ ହତ୍ୟା, ଯୌତୁକ ପାଇଁ ବଧୂ ହତ୍ୟା, ଶାଶୁ ଶ୍ୱଶୁର ଜେଲ ଗଲେ। ନାଇଁ ଯିବେ କେନ୍ତା ହେବା? ଏନ୍ତା ତାର ମାନେ ପ୍ରଥା ମାନେ ଇହାଦେ ବି ଅଛେ ତେଲ୍। ମୁଇଁ ଆପଣମାନଙ୍କୁ କହେବାର୍ ଲାଗି ଚାହେମି, ଯିଏ ଯୋଗ୍ୟ ଲୋକ ହେଇଥିବା, ସେ ଗାଡ଼ି ନାଇଁ ମାଗେ, ଆର୍ ଯେନ୍ ଲୋକଟା ଗାଡ଼ି ମାଗଲା, ତାହାକେ ଟୁକେଲ ନାଇଁ ଦେବ, ଗ୍ୟାରେଣ୍ଟି ହେ। ଇଟା ବିପଦ ପୁରା ଡାକି ଆନଲା ବାଗି ଜିନିଷ ହେ। ଆର୍ ଆଜକାଲ ତ ଯେନ୍ ଗାଡ଼ି ମାନେ ନାଁ ମାନେ ବାହାରୁଛେ, ଆର୍ ଯେନ୍ ସିଷ୍ଟମର ଗାଡ଼ି ବାହାରଲାନ, ସେଟା ବି ଅଡୁଆ କଥା ଲାଗେ। ଆଗ ଏନ୍ତା ସମାନ ସିଟ୍ ବାଲା ଥିଲା, ପାରିବାରିକ ଚିନ୍ତା ସେଟା ଥିଲା, ଯେନ୍ ମାନେ ଗାଡ଼ି ବନେଇଥିଲେ, ଚାର ଲୋକ ଆଶା ଆରାମସେ ବସିକରି ଯାଇ ପାରବା, ଛୁଆ ଯୁଡ଼େ ଆର୍ କୁଟୁମ ଆରାମସେ ବସିକରି ଯାଇ ପାରବା। ଇଟା ନୁହେଁ ସେ ଯେ ସାଙ୍ଗ ସାଙ୍ଗ ପାଇଲ ବସିକରି ଗାଡ଼ି ଯିବ, ଏନ୍ତା ନୁହେଁ ସେ, ଆରାମସେ ପରିବାରକେ ବସିକରି ଯାଇ ପାରବା, ତିନି ଚାରି ଜଣ ଯେନ୍ଟା ହେବା। ବଡ଼ ଗାଡ଼ି ଥିଲା, ସମାନ ସିଟ୍ ଥିଲା। ଇହାଦେ ଯେନ୍ ସିଟ୍ ମାନେ ହଉଛେ, ଦୁଇ ଲୋକ ନୁ ଆଜକା ବସି ନା ପାରୁ, ଆଗର ସିଟ୍ ତଲ୍ ହେଇଯାଇଥିସି ଆର୍ ପଛାଡ଼ର ସିଟ୍ ଉପରେ। ବୁଢ଼ା ଚାଟି ବାଗି ସେ ଗାଡ଼ି ଦିଶୁଥିବା। ଯଦି ଆକ୍ସିଡେଣ୍ଟ ହେବୁ, ଆଗର ଲୋକ ପହେଲା ନାଇଁ ମରେ। କେନ୍ ସିଷ୍ଟମର ଗାଡ଼ି ହେ? ସେ ପଛାଡ଼ର ଲୋକ ଟାଇରେ ହେଇଥିବା, ସେ ପହେଲା ହମ୍ପରୁ ଗଦେଇ ହେବା ଆର ଆର। ସେଟା ଉପର ଥିବା କି ନି? ଏନ୍ତା ଉତରେନ୍ ଚଢ଼େନ୍ ବାଗି ସେ ଗାଡ଼ି ମାନେ। ଆର୍ ସେ ଗାଡ଼ି ମାନଙ୍କର ନାଁ ଦେଖସି ମୁଇଁ, FIH 18, କାଣେ ବୋଲ, ସିଗାରେଟ କେ ବୋଲ। ଆପାଚି, ସେଟା ଚିଚି ବାଗି ନାଇଁ ଶୁଭବା। ସେ ଗାଡ଼ି ମାନକେ ଲୋକର ପସନ୍ଦ ହେ, ଆର୍ ସେ ଗାଡ଼ି ମାନେ ନାଇଁ ହେଲେ ଲୋକ ବିହା ନାଇଁ ହୋ। ସାଇକେଲ କାଁ ବୋଲଛେ ଫଟଫଟିକେ ଦେଖୁନ୍। ଯୌତୁକ ମଧ୍ୟେ ରଜା ଏ ମୁଇଁ, ଯୌତୁକ ମଧ୍ୟେ ରଜା ଏ ମୁଇଁ, ମୋର୍ ଠାନେ ଗହ ଗହ। ଯୌତୁକ ମଧ୍ୟେ ରଜା ଏ ମୁଇଁ, ମୋର୍ ଠାନେ ଗହ ଗହ। ଆର୍ ସାଇକେଲ ବିନା କିଏ କେବେ କନିଆ ଟୁକେଲକେ ମାରି ପାରିଛେ କେ କହ? ଆଇଜ୍ ଦିନ ଯାକ ପେପର ଥି ନାଇଁ ବାହାରି ଯେ ସାଇକେଲ ବିନା, ସାଇକେଲ ନାଇଁ ଦେଲେ ବୋଲିକରି ଗୁଟେ ଟୁକେଲକେ ମରାଗଲା, ଗୁଟେ ବୁହାସାନକେ ମରାଗଲା ବୋଲିକରି। ତୋର୍ ଉପରେ ବସିକରି ଲୋକ ହେଲେନ ଭୁସ୍କା ଭୁସ୍କି। ମୋଟର ସାଇକେଲ ଆଇଲା ଦିନୁ ସଭେ ଅଲସୁଆ ହେଇଯାଉଛେ। ହେନ୍‌କେ ଯଦି ଝାଡ଼ାଟେ ଯିବାର ଅଛେ, ସାଇକେଲେ ନାଇଁ ଯାଉ, କି ଚାଲତେଲ୍ ନାଇଁ ଯାଉ, ଗାଡ଼ିଟେ ଘିର୍ କରବ ଆର୍ ପଲେଇ ଯିବ। ଆମକୁ ସୁଖ ଦରକାର ହେ। ଧୀରେ ଧୀରେ କରି ବିଜ୍ଞାନ ଆମକୁ ଏନ୍ତା ସୁଖ ବି ଦଉଛେ। ଆଗ ମୋଟର ସାଇକେଲର ଷ୍ଟାର୍ଟଟେ ହେଲେ ମାରବାର ଥିଲା, ଗୋଡ଼ ଟିକେ ବ୍ୟାୟାମ ହଉଥିଲା। ମୁନୁଷ ବଏଲା ଇଟା ବି ନାଇଁ ହେଇପାରିବ, ଆମେ ଇଟା କରି ନାଇଁ ପାରୁ। କାଣା ଦରକାର? ଆର୍ ଟିକେ ସୁଖ ଦରକାର। ଗାଡ଼ି ଯେନ୍ତା ତାର ମାନେ ଗୋଡ଼ ବି ନାଇଁ ଦୁଖାବାର କଥା। ସମିଆଟେ ହେଲା, ସୁଇଚ ଫିଟିଂ ହେଲା, ଟିକେ ଠଟେଇ ନେବୁ କି ଗାଡ଼ି ଷ୍ଟାର୍ଟ ହଉଛି, ସେଲ୍ଫ ଷ୍ଟାର୍ଟ ମାନେ। ଘୁର୍ ଗଲା ପଲାବା। ଆର୍ ସମିଆଟେ ଆଏବା, ବିଜ୍ଞାନ ହେଟା ବି ଦେବା। ଲୋକ ବଲବେ ଆମର ଆଙ୍ଗୁଠି ଚିଆବା, ଆମର ଦରକାର ନାଇଁ ଇଟା ବଲବା। ମନୁଷ ସେତ୍କି ବେଲକେ ବିଜ୍ଞାନକେ କହେବା, ଇଟା ଆମକୁ ଦରକାର ନାଇନ, ଗାଡ଼ି ତାର ତାର ଯେନ୍ତା ଷ୍ଟାର୍ଟ ହେବା ବଲବା ବେଲକେ ଏନ୍ତା ଯନ୍ତ୍ରଟେ ଫିଟ୍ କରାହେବା। ଇ ଲୋକ୍ ଗାଡ଼ି ନିକେ ଯିବୁ ଆର୍ ଗାଡ଼ିକେ ବଲବୁ, ଏ ଗାଡ଼ି ଚାଲ ବଏଲେ ହେଟା ଯାଇଛେ। ଅଚିନ୍ତା ଥ, ଏନ୍ତା ବି ତାର ମାନେ ସୁଖ ଦେବା ଦିନେ ବିଜ୍ଞାନ। ଇଟା ଆମର ଲାଗି ଥୁଆ ହେଇଛେ। ତୋର ଉପରେ ବସିକରି ଲୋକ୍ ହେଲେନ ଭୁସ୍କା ଭୁସ୍କି, ତୋର ଉପରେ ବସିକରି ଲୋକ୍ ହେଲେନ ଭୁସ୍କା ଭୁସ୍କି, ସୁଗର, ଏସିଡ, ବିପି ବେମାର ଥି ନାଇଁ ପାରବାର ଉସ୍କି, ମୋର ଦରକାର ଫେର ପଡ଼ବା। ଡାକ୍ତର ବୋଲୁଛେ ଫଟଫଟି ଛାଡ଼ି ବସି ଦେଖ ସାଇକଲ। ଇହାଦେ ଯଦି ଡାକ୍ତର ନିକେ ଯିବୁ, ମୁଟା ହେଇଥିବୁ ଇ ଲୋକ୍ ବଏଲେ ଡାକ୍ତର ସିଧା କହୁଛେ, ଏ ବାବୁ, ଚାଲବୁ, ନାଇହେଲେ ସାଇକେଲ ବସ, ଫଟଫଟି ଛାଡ଼। ଡାକ୍ତର ବୋଲୁଛେ ଫଟଫଟି ଛାଡ଼ି ବସି ଦେଖ ସାଇକଲ, ଉଷ ନାଇଁ ଲାଗେ, କଷା ନାଇଁ ଲାଗେ, ରୋଗ ହେଇଯିବା ଭଲ୍। ମୋର ଦରକାର ଫେର ପଡ଼ବା, ମୋର ଦରକାର ଫେର ପଡ଼ବା, ମୁନୁଷ କରବା ହେଜା, ହେ ଚଢ଼େନର ଧୁକା, ହେ ଚଢ଼େନର ଝାଲ, ଆର୍ ଉତରେନର ଧୁକା, କେନ୍ତା ଲାଗ୍ସି ଯେ ମଜା, କେନ୍ତା ଲାଗ୍ସି ଯେ ମଜା, କେନ୍ତା ଲାଗ୍ସି ଯେ ମଜା, କେନ୍ତା ଲାଗ୍ସି ଯେ ମଜା। ଆଉ ମୁନିରାମ ଆଜ୍ଞାଙ୍କର କବିତାଟା କେନ୍ତା ଲାଗଲା, ନିଶ୍ଚୟ କମେଣ୍ଟ କରିକରି ଜଣାବେ। ଆଉ ଯଦି ଭଲ୍ ଲାଗିଛେ ବଏଲେ ଗୁଟେ ଗୁଟେ ଲାଇକ୍ କରବେ, ଆଉ କମେଣ୍ଟ ଦ୍ୱାରା ଆପଣମାନଙ୍କର ମତାମତ ଜଣାବେ। ଆଉ ଯେନ୍ମାନେ ନୂଆ କରି ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ରଖୁଛେଁ, ଏବା ଥର ଫେର୍ ଗୁଟେ ନୂଆ ଭିଡ଼ିଓ ସହିତ ପୁଣି ଥରେ ଭେଟ୍ମା। ଧନ୍ୟବାଦ।